ଆପଣମାନେ ତ ଫୋନ୍ପେ ମାନେ ବହୁତ ଚଲଉଥିବେ, ଆର୍ ସେ ଫୋନ୍ପେ ମାନକେ ଆପଣମାନେ ଡେଲି ଟ୍ରାଞ୍ଜାକ୍ସନ୍ କରୁଛନ୍ ଆଜ୍ଞା। ପୁଡ଼ିଆ ଖେଇ ଗଲେ 5 ଟଙ୍କା ଟ୍ରାଞ୍ଜାକ୍ସନ୍ କରୁଛନ୍, ଇଆଡ଼େ ଗୁପଚୁପ୍ ଖେଇ ଗଲେ କରୁଛନ୍, ଚାଉମିନ୍ ଖାଇଲେ କରୁଛନ୍। ଏନ୍ତା ଦିନକେ ନି କହନା, 500, 1000 ବି ପଲଉଥିବା ଆପଣଙ୍କରଟା। ତାପରେ ସେନୁ ପଲେଇଗଲା ଯେ କେନ୍ଠାନର୍ ପଏସା ଆଏବାର୍ ଅଛେ କି ପାଏବାର୍ ଅଛେ ବୋଲେ ଆପଣଙ୍କର୍ ଫୋନ୍ପେ, ଗୁଗୁଲ୍ ପେ ମାନକେ ବାରମ୍ବାର ଆପଣମାନେ ଚେକ୍ କରୁଛନ୍। ଏବେ ଆସ୍ଲା କି ମୋର୍ ପଏସା, କେତେ ଟଙ୍କା ଆଏଲା, କେତେ ବେଲକେ ଆଏବା, ଏଛିନ୍ ଆସ୍ଲା କି, ଆର୍ ଟିକେ ଦେଖି ଦେଖ୍ସି ବୋଲି ଯେନ୍ ପଏସା ମାନେ ଯେନ୍ ବାରମ୍ବାର ଚେକ୍ ନି କରୁଛନ୍ କେଁ, ସେଟାରୁ ଆପଣଙ୍କର୍ ଫୋନ୍ପେ, ଗୁଗୁଲ୍ ପେ ମାନକେ ଚେକ୍ ନି କରିପାରନ୍। କେନ୍ କେନ୍ ନିୟମ୍ ମାନେ ଆସିଛେ ଯେ ଫୋନ୍ପେ, ଗୁଗୁଲ୍ କେ ନେଇକରି, ସେଟା ଆପଣମାନକେ ମୁଇଁ ଗୁଟେ ଗୁଟେ କରି ଆଗକେ ବୁଝାମି। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ ଆଜ୍ଞା। ତ ଆସୁନ୍ ଜାନ୍ମା କେନ୍ କେନ୍ ନିୟମଟା ମାନେ ରହିଛେ। ପହେଲା କରି ତ ଦେଖୁନ୍, ଆପଣମାନେ ଇ ଭୁଲ୍ ଯେନ୍ ନି କରୁଛନ୍ କେଁ, ଆପଣଙ୍କର୍ ଫୋନ୍ପେ, ଗୁଗୁଲ୍ ପେ ମାନକେ ବାରମ୍ବାର ବାଲାନ୍ସ ଚେକ୍ କରୁଛନ୍। ଆପଣମାନେ କାଣା ଜାନିଛନ୍ ଦିନକେ କେତେ ଥର ଲିମିଟ୍ ଅଛେ ଯେ? ଆପଣମାନେ ଦିନକେ 50 ଥରରୁ ଅଧିକା ବାଲାନ୍ସ ଚେକ୍ କରି ନି ପାରନ୍ ଆପଣଙ୍କର୍ ଫୋନ୍ପେ, ଗୁଗୁଲ୍ ପେ ମାନକେ, ବୁଝଲେ କି ନି? ସେନୁ ପଲେଇ ଯିମା। ଇଟା ଖାସ୍ କରି ଦୁକାନ୍ ମାନେ ଯେନ୍ ଲୋକ୍ ଦେଇଛନ୍ ସେ ଭାଇମାନଙ୍କର୍ ଲାଗି। ସେ ଭାଇମାନେ ବାରମ୍ବାର ଚେକ୍ କରୁଥିବେ ଫୋନ୍ପେ କେ, ପଏସା ଆସ୍ଲା କି, କେତେ ଟଙ୍କା ଆସ୍ଲା, କେତେ ଟଙ୍କା ହେଲାନ ବୋଲି ଯେନ୍ ଦୁକାନ୍ ଭାଇମାନେ ବାରମ୍ବାର ଫୋନ୍ପେ ମାନେ ଚେକ୍ ନି କରୁଛନ୍ କେଁ, ସେନ୍ତା କରି ନି ପାରନ୍ ଆଜ୍ଞା, ବୁଝଲେ କି ନି? ଆପଣମାନେ ଦିନକେ 50ରୁ ଅଧିକ୍ ବାଲାନ୍ସ ଚେକ୍ କରି ନି ପାରନ୍ ଆପଣମାନେ। ସେନୁ ପଲେଇ ଯିମା ଆମେ, ଆପଣମାନେ ଆପଣଙ୍କର୍ ଦୁକାନ୍ ମାନକେ ତ QR code ମାନେ ଲଗେଇଥିବେ। ସେ QR କୋଡ଼୍ଥି ଲୋକମାନେ ଯେତେ ଘିନି ଖେଇ ଆଇବେ, କେନ୍ ପୁଡ଼ିଆ ଖାଇଲା 5 ଟଙ୍କା, କେନ୍ ପାନ୍ ବିଡ଼ି ଖାଇଲା 10 ଟଙ୍କା, କେନ୍ ମାଚିସ୍ ଗୁଟେ ଘିନି ନେଲା ଟଙ୍କା ଗୁଟେ, ଏନ୍ତା ଛୁଟିଆ ମୁଟିଆ ମାନେ ପେମେଣ୍ଟ ମାନେ ନି କରୁଛନ୍ କେଁ, ସେନ୍ତା କରବାଟା ବନ୍ଦ କରିଦଉନ୍ ଆଜ୍ଞା। ନେବେ ତ 1 ଟଙ୍କା ନେବେ, କାଁ କରବାକେ ଛୁଟିଆ ମୁଟିଆ ଆପଣଙ୍କର୍ ଟ୍ରାଞ୍ଜାକ୍ସନ୍ ଯ ହଉଥିବା। ଇଟା ମୋର୍ କହେବାର୍ ମାନେ କଥାଟା ଇଟା ଯେ ଆପଣଙ୍କର୍ ବ୍ୟାଙ୍କ ଖାତାରେ ମାସ୍କେ 10 ଲକ୍ଷରୁ ଅଧିକା ଟ୍ରାଞ୍ଜାକ୍ସନ୍ ହଉଛେ ବେଲେ ଆପଣକେ ସାଙ୍ଗେ ସାଙ୍ଗ୍ ଇନକମ୍ ଟ୍ୟାକ୍ସ ଦେବାକେ ପଡ଼ବା ଆଜ୍ଞା, ବୁଝଲେ କି ନି? ଆପଣକେ ସାଙ୍ଗେ ସାଙ୍ଗ୍ ଇନକମ୍ ଟ୍ୟାକ୍ସ ଦେବାକେ, ଭରବାକେ ପଡ଼ବା। ସେନୁକର୍ ପଲେଇ ଯିମା ଅଟୋ ପେ। ଆପଣଙ୍କର୍ ଫୋନ୍ପେରେ ଅଟୋ ପେ ବୋଲି ଅଛେ, ବହୁତ କମ୍ ଲୋକ୍ ଜାନିଥିବେ। ଆର୍ ସେ ଅଟୋ ପେରେ ଆପଣମାନେ ଅନ୍ କରିଥିବେ ବୋଲେ ଯେବେ ପଏସା ପଡ଼ବା, ଯେନ୍ଠାନୁ ପେମେଣ୍ଟ କରିଥିବେ, ଯେବେ ଆପଣଙ୍କର୍ ବ୍ୟାଙ୍କ ଖାତାରେ ପଏସା ଆଏବା, ଭରସକରେ ଆପଣଙ୍କର୍ ବ୍ୟାଙ୍କ ଖାତାରୁ ପଏସାଟା କଟି ଯାଉଥିଲା ଆଜ୍ଞା। ସେ ଅଟୋ ପେ ଆର୍ ନି ରହେନ, ଆପଣଙ୍କର୍ ଫୋନ୍ପେରେ କଟିଯିବା, ଅଟୋ ପେ ସିଷ୍ଟମ୍ ବନ୍ଦ ହେବା। ଆର୍ ବହୁତ ଇ ଯେନ୍ ମାନେ ଫିଲ୍ମ ଦେଖସନ୍, ମୁଭି ମାନେ ଦେଖସନ୍ ଆପ୍ ମାନକେ, ସେ ଭାଇମାନେ ଜାନିଥିବେ ଅଟୋ ପେ ବୋଲେ କାଣା ଯେ। ଆରୁ ଅଟୋ ପେ ଯେନ୍ ଲୋକଟା ଅନ୍ ଥିଲା, ପଏସା କଟି ଯାଉଥିଲା, ସୋର୍ ବି ନି ପାଉଥିର୍ କେତେବଲ୍ ପଏସାଟା କଟୁଥିଲା ଯେ। ସେ ଅଟୋ ପେ ମାନେ ଆଜିକାଲି ଆର୍ କାମ୍ ନି ଦିଏ ଆଜ୍ଞା। ସରକାର ତରଫରୁ ନୋଟିସଟା ଆଇଛେ, ଅଟୋ ପେ ବନ୍ଦ ହେବା ବୋଲି RBI ତରଫରୁ ଆସିଛେ। ସେ ଅଟୋ ପେଟା ବନ୍ଦ ହେବା ଆଜ୍ଞା, ବୁଝଲେ କି? ତ ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗିଥିଲା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ।